ଯେନ୍ଥି ଲାଗି ବି ହେଇଥାଉ। କବି ସ୍ୱପ୍ନାରାଣୀ ସାହୁ ଫିର୍ ଭି ସାହସ କରିଛନ୍, ଏନ୍ତା ବେବସ, ଲାଚାର, ଅଲାଜୁକିଆନ, ଅନମୁନସିଆନ ହେଇକରି କଲବଲ ହଉଥିବାର ନାରୀ ସମାଜକେ ଗୁଟେ ସାହସ ଦେଇଛନ୍, ଆୱାଜ ଉଠେଇଛନ୍, କଲମର ତଲୱାର ଧରିଛନ୍, ସମାଜକେ ଆର୍ ମାକେ ଚେତେଇ ଦେଇଛନ୍। ଇ ସମିଆକେ ଜଗ ଜେହାରି ଖୁଲ୍ଲମ ଖୁଲ୍ଲା କହି ପାରୁଛନ୍, ମତେ ଫେର୍ ଥରେ ଟୁକେଲ ଜନମ ଦେବୁ ଗୋ ମା, ମତେ ଫେର୍ ଥରେ ଟୁକେଲ ଜନମ ଦେବୁ। କବି ସ୍ୱପ୍ନାରାଣୀ ସାହୁ। ଗୁଟେ ଜୋରଦାର ତାଲି ଦେବି ମୁଇଁ ସ୍ୱପ୍ନାରାଣୀ ସାହୁଙ୍କର ଲାଗି, ତାଙ୍କରି ଆୱାଜ ଲାଗି। ଜୁହାର। ଉପସ୍ଥିତ ବଡ଼ ବଡ଼ଖା କବି କବୟିତ୍ରୀ ସମସ୍ତଙ୍କୁ ତଥା ମୋର ବହୁତ ମୂଲ୍ୟବାନ ଶ୍ରୋତା ବନ୍ଧୁ ସମସ୍ତଙ୍କୁ, ସମସ୍ତଙ୍କର ପାଦ ତଲେ ମୁଡ଼ିଆ ମାରୁଛେଁ, କାରଣ ମୁଇଁ ବୟସରେ ସମସ୍ତଙ୍କନୁ ବୋଧେ ଛୋଟ ହେଁ। ଫେର୍ ଥରେ ଜନମ ଦେବୁ, ମତେ ଫେର୍ ଥରେ ଟୁକେଲ କରବୁ। ଓନା ଏତ୍କା ଭଲ୍ ମନ୍ଦ ମୁଇଁ କିଛି ନା ଜାନି। ଓନା ଏତ୍କା ଭଲ୍ ମନ୍ଦ ମୁଇଁ କିଛି ନା ଜାନି, ଯାହା ମନ୍କେ ଲାଗଲା ମାଗସି ଅର୍ଦଲି କରି କରି, ଯାହା ମନ୍କେ ଲାଗଲା ମାଗସି ଅର୍ଦଲି କରି କରି। ମା ବୁଆ, ଭେ ବୁହେନ୍, ସାଙ୍ଗ ସାଥୀ, ମୁଇଁ ସବୁ ମହକେଇ ନେସି। ମା ବୁଆ, ଭେ ବୁହେନ୍, ସାଙ୍ଗ ସାଥୀ, ମୁଇଁ ସବୁ ମହକେଇ ନେସି। ମୁଇଁ ମୋର୍ ଚୁଡ଼ିଟେ ଭାଙ୍ଗଲେ କାନ୍ଦସି, ଆର୍ ମନ୍ ଭାଙ୍ଗଲେ ଲୁକେଇ ନେସି। ମୁଇଁ ମୋର୍ ଚୁଡ଼ିଟେ ଭାଙ୍ଗଲେ କାନ୍ଦସି, ଆର୍ ମୋର୍ ମନ୍ ଭାଙ୍ଗଲେ ଲୁକେଇ ନେସି। ମାଖି ଘଷି ନାଚି ଡେଗି ମୁଇଁ ଘର୍କେ ଘର୍ କରି କରି ରଖ୍ସି। ମାଖି ଘଷି ନାଚି ଡେଗି ମୁଇଁ ଘର୍କେ ଘର୍ କରି କରି ରଖ୍ସି। ମୁଇଁ ଦରକାର ପଡ଼େ ଟେଟ୍ କନେ କାନ୍ଦସି, ଆଉ ଖୁସ୍ ହେଲେ ମୁଇଁ ହସିଥିନ୍ ଘର୍ ଗର୍ଜେଇ ନେସି। ମୁଇଁ ଦରକାର ପଡ଼ଲେ ଟେଟ୍ କନେ କାନ୍ଦସି, ଆଉ ହସିଥିନ୍ ଘର୍ ଗର୍ଜେଇ ନେସି। ଉଷଦ୍ ଆନନ୍ ପଛାଡ଼େ ଥିଲା ଶ୍ରଦ୍ଧାକେ ଦୁନିଆ ଚିହ୍ନି ନାଇଁ ପାରଲା। ଉଷଦ୍ ଆନନ୍ ପଛାଡ଼େ ଥିଲା ଶ୍ରଦ୍ଧାକେ ଦୁନିଆ ଚିହ୍ନି ନାଇଁ ପାରଲା। ଛୁଆ ଥିଲି ବେଲେ ପୁତଲି ପୁତଲି ବୋଲିକରି ଡାକଲା, ଆର୍ ବଡ଼ ହେଲି କି ପୁତଲି ଭାବିକରି ଖେଲି ନେଲା। ଛୁଆ ଥିଲି ବେଲେ ପୁତଲି ପୁତଲି ବୋଲିକରି ଡାକଲା, ଆର୍ ବଡ଼ ହେଲି କି ପୁତଲି ବୋଲିକରି ଖେଲି ନେଲା। ନାରୀ ଶକ୍ତି, ନାରୀ ସମ୍ମାନ, ନାରୀ ଶିକ୍ଷା ସବୁ ବେକାର ଲାଗୁଛନ୍। ନାରୀ ଶକ୍ତି, ନାରୀ ଶିକ୍ଷା, ନାରୀ ସମ୍ମାନ ସବୁ ବେକାର ଲାଗୁଛନ୍। ଟୁକେଲ ମାନେ କାନ୍ଦୁଛନ୍, ପସ୍ତଉଛନ୍, ମତେ ଆର୍ ଥରେ ଟୁକେଲ ନା ବନାବୁ ବୋଲୁଛନ୍। ହେଲେ ମହାପ୍ରଭୁ, ହେଲେ ମହାପ୍ରଭୁ, ତୋର୍ କାରିଗରୀ ଉପରେ ମୁଇଁ ଭରସା ରଖିଛେଁ। ହେଲେ ମହାପ୍ରଭୁ, ତୋର୍ କାରିଗରୀ ଉପରେ ମୁଇଁ ଭରସା ରଖିଛେଁ, ତୁଇ ମୋର୍ ଟିକ୍କେ ରଖବୁ, ମତେ ଆର୍ ଥରେ ଜନମ ଦେବୁ, ମତେ ଆର୍ ଥରେ ଟୁକେଲ ବନାବୁ, ମତେ ଆର୍ ଥରେ ଜନମ ଦେବୁ, ମତେ ଆର୍ ଥରେ ଟୁକେଲ ବନାବୁ। ସୁନ୍ଦର ସରଲ ନେ ବନାଲେ ନାଇଁ, ସୁନ୍ଦର ସରଲ ନେ ବନାଲେ ନାଇଁ, ତୁଇ ମତେ ସାହସ ଟିକେ ଦେବୁ। ସୁନ୍ଦର ସରଲ ନେ ବନାଲେ ନାଇଁ, ତୁଇ ମତେ ସାହସ ଟିକେ ଦେବୁ, ଆର୍ ଧନ ଦୌଲତ ଇଜ୍ଜତ ମହତ ନୁ ବେଶୀ ତୁଇ ମୋର୍ ଦିହେଁ ତାକତ ଟିକେ ଦେବୁ, ଆର୍ ଧନ ଦୌଲତ ଇଜ୍ଜତ ମହତ ନୁ ବେଶୀ ତୁଇ ମୋର୍ ଦିହେଁ ତାକତ ଟିକେ ଦେବୁ। ମୁଡ଼୍ ଗାଡ଼ି ଗାଡ଼ି କେତେ ଦିନ ଆଉ ଚାଲମି, ମୁଡ଼୍ ଗାଡ଼ି ଗାଡ଼ି କେତେ ଦିନ ଆଉ ଚାଲମି, ତୁଇ ମତେ ମୁଡ଼୍ ଟେକବାରଟା ଶିଖାବୁ। ମୁଡ଼୍ ଗାଡ଼ି ଗାଡ଼ି କେତେ ଦିନ ଆଉ ଚାଲମି, ତୁଇ ମତେ ମୁଡ଼୍ ଟେକବାରଟା ଶିଖାବୁ। ଆର୍ ରକମ ରକମ ଛଅ ନଅ ତୁନ୍ ନାଇଁ ରାନ୍ଧି ଜାନଲେ ନାଇଁ, ତୁଇ ମତେ ପେଟ୍ ପୁଷବାର୍ ଲାଗି ଦାନା ଯୁଡ଼େ କମାବାରଟା ଶିଖାବୁ। ଆର୍ ରକମ ରକମ ଛଅ ନଅ ତୁନ୍ ନାଇଁ ରାନ୍ଧି ଜାନଲେ ନାଇଁ, ତୁଇ ମତେ ପେଟ୍ ପୁଷବାର୍ ଲାଗି ଦାନା ଯୁଡ଼େ କମାବାରଟା ଶିଖାବୁ। ମହାପ୍ରଭୁ, ମତେ ଫେର୍ ଥରେ ଜନମ ଦେବୁ, ମତେ ଫେର୍ ଥରେ ଟୁକେଲ କରବୁ। ହାତ୍ ଧରବା ନିୟମ ବନା କି ନାଇଁ ବନା, ହାତ୍ ଧରବା ନିୟମ ବନା କି ନାଇଁ ବନା, ତୁଇ ମତେ ବାଟ୍ ଦେଖାବାରଟା ଶିଖାବୁ। ଆର୍ ଘର୍ ଚଲେଇ, ଘର୍ ସମ୍ଭଲେଇ ମୁଇଁ ଶିଖି ଗଲିନ। ଆର୍ ଘର୍ ଚଲେଇ, ଘର୍ ସମ୍ଭଲେଇ ମୁଇଁ ଶିଖି ଗଲିନ, ତୁଇ ମତେ ସଂସାର ଚଲାବାରଟା ଶିଖାବୁ। ଝରକାନୁ ଡୁଙ୍ଗୁଥିଲେ ଟୁକେଲ କେତେ ସୁନ୍ଦର ଦିଶସି। ଝରକାନୁ ଡୁଙ୍ଗୁଥିଲେ ଟୁକେଲ କେତେ ସୁନ୍ଦର ଦିଶସି, ହେଲେ ତୁଇ ମତେ ଘରୁ ବାହାରବାରଟା ଶିଖାବୁ। ମହାପ୍ରଭୁ, ତୁଇ ମତେ ଫେର୍ ଥରେ ଜନମ ଦେବୁ, ମତେ ଫେର୍ ଥରେ ଟୁକେଲ ବନାବୁ। ମହାପ୍ରଭୁ, ତୁଇ ମତେ ଫେର୍ ଥରେ ଜନମ ଦେବୁ, ମତେ ଫେର୍ ଥରେ ଟୁକେଲ ବନାବୁ। ତୁଇ ମତେ ହଁ ହଁ ବୋଲିକରି ଆଉ କେତେ ମୁଡ଼୍ ହଲଉଥିମି? ସବୁ କଥା ଥିନ୍ ହଁ ହଁ ବୋଲିକରି ଆଉ କେତେ ମୁଡ଼୍ ହଲଉଥିମି? ତୁଇ ମତେ ନାଇଁ ବଲବାରଟା ଶିଖାବୁ। ଆର୍ କାହାର ଭରସା ଥିନ୍ ମୁଇଁ କେତେ ରହୁଥିମି? ଆର୍ କାହାର ଭରସା ଥିନ୍ ମୁଇଁ କେତେ ରହୁଥିମି? ତୁଇ ମତେ ଜୀବନ ଦେଲା ବେଲକେ ନିଡର କରି କରି ପଠାବୁ। ତୁଇ ମତେ ଜୀବନ ଦେଲା ବେଲକେ ନିଡର କରି କରି ପଠାବୁ। ମହାପ୍ରଭୁ, ମତେ ଫେର୍ ଥରେ ଜନମ ଦେବୁ, ମତେ ଫେର୍ ଥରେ ଟୁକେଲ ବନାବୁ। ମୁଲକି ହସିଥିନ୍ ଦୁନିଆ ମୋର୍ ବନେ ଉଷଧ ହେଇଗଲାନ। ମୁଲକି ହସିଥିନ୍ ଦୁନିଆ ମୋର୍ ବନେ ଉଷଧ ହେଇଗଲାନ, ତୁଇ ମତେ ଆୱାଜ ଉଠାବାରଟା ଶିଖାବୁ। ମୁଲକି ହସିଥିନ୍ ଦୁନିଆ ମୋର୍ ବନେ ଉଷଧ ହେଲାନ, ତୁଇ ମତେ ଆୱାଜ ଉଠାବାରଟା ଶିଖାବୁ। ଆର୍ କଅଁଲେ କଢ଼ି ମହକୁ ତୁଲା ସଭେ ଛିଡ଼େଇ ନେସନ୍। ଆର୍ କଅଁଲେ କଢ଼ି ମହକୁ ତୁଲା ସଭେ ଛିଡ଼େଇ ନେସନ୍। ତୁଇ ମତେ ଟାନ୍ ବରକସ କଠିନ କଣ୍ଟା ବନେଇ କରି ପଠାବୁ, ଆର୍ ଦୁନିଆ ଚାହେଁସି ମୁଇଁ ସୀତା, ସତୀ, ପାର୍ବତୀ, ସାବିତ୍ରୀ ହେଇକରି ଥିମି ବୋଲି କରି। ନାଇଁ, ତୁଇ ମତେ କାଲୀ, କାତ୍ୟାୟନୀ, ଦୁର୍ଗା ବନେଇ କରି ପଠାବୁ। ମହାପ୍ରଭୁ, ମତେ ଫେର୍ ଥରେ ଜନମ ଦେବୁ, ଫେର୍ ଥରେ ଟୁକେଲ ବନାବୁ। ହିରିଣୀ, ହିରିଣୀ ବୋଲିକରି ଦୁନିଆ କେତେ ଉସତ କଲାନ। ସବୁ ଟୁକେଲ ମାନକୁ ସଭେ କହେସନ୍ ନା, ତୁଇ ହିରିଣୀ ବାଗେ ଦିଶୁ ବୋଲି। ହିରିଣୀ, ହିରିଣୀ ବୋଲିକରି ଦୁନିଆ ମତେ କେତେ ଉସତ କଲାନ, ତୁଇ ମତେ ଶେରନୀ ବନେଇ କରି ପଠାବୁ। ଆର୍ ଯେନ୍ ନାରୀ ଜାତିର୍ ତଲେ ତୁଇ ମୁଡ୍ ଗାଡ଼ିଛୁ, ତାର୍ ମହତ୍ୱ ଇ ଦୁନିଆ ଯେବ୍ ତକ୍ ନା ବୁଝଉଥିବା, ତୁଇ ତବ୍ ତକ୍ ବୁଝାବୁ। ଆର୍ ଯଦି ତତେ ମୁଇଁ ସକ୍ଷମ ଲାଗୁଛେଁ, ମତେ ଫେର୍ ଥରେ ଜନମ ଦେବୁ, ମତେ ଫେର୍ ଥରେ ଟୁକେଲ ବନାବୁ, ମତେ ଫେର୍ ଥରେ ଜନମ ଦେବୁ, ଫେର୍ ଥରେ ଟୁକେଲ ବନାବୁ। ଧନ୍ୟବାଦ। ଏକ୍ସେଲେଣ୍ଟ। ଧନ୍ୟବାଦ ସ୍ୱପ୍ନା ରାଣୀ।